2016 ମସିହାରେ ବାହାର କଲେ ପ୍ରଧାନମନ୍ତ୍ରୀ ଉଜ୍ଜ୍ୱଲା ଯୋଜନା ବୋଲିକରି। ଆଉ ସେଥିଲାଗି ସମସ୍ତେ ପୁରା ଫ୍ରି ଅଫ୍ କଷ୍ଟରେ ଆବେଦନ ବି କଲେ। ଆର୍ କୋଭିଡ-19 ସମୟାନେ ଆପଣମାନକେ ଦୁଇଟା ଲେଖା ସିଲିଣ୍ଡର ଫ୍ରି ଅଫ୍ କଷ୍ଟରେ ଆପଣମାନେ ପାଇଲେ। ହେଲେ ଇଥର ଯେନ୍ 15 ତାରିଖ ଅଛେ, ଆର୍ ଇ 15 ତାରିଖ ଭିତରେ ଯଦି ଆପଣ ଇ କାମ ଯଦି ନେଇ କରୁଛନ୍ ବଏଲେ ଆପଣଙ୍କର ଯେନ୍ ଗ୍ୟାସ୍ କନେକ୍ସନ୍ ପୁରାପୁରି ବନ୍ଦ ହେଇଯିବା। ଆପଣ ଫ୍ରି ଗ୍ୟାସ୍, ଉଜ୍ଜ୍ୱଲା ଗ୍ୟାସ୍ ହଉ କି ନର୍ମାଲ ଗ୍ୟାସ୍ ବି ହଉ, ଯେକୌଣସି ଗ୍ୟାସ୍ ଯଦି ରଖିଛନ୍ ବଏଲେ ସରକାର ତରଫରୁ ଆପଣକେ ଡେଡଲାଇନ୍ ଦିଆଯାଇଛେ 15 ତାରିଖ, ମାନେ ଡିସେମ୍ବର 15 ତାରିଖ। ଆଉ ଡିସେମ୍ବର 15 ତାରିଖ ଭିତରେ ଯଦି ଇ କାମ ମାନେ ଯଦି ନେଇ କରେ ବଏଲେ ସବୁଦିନ ଲାଗି ଆପଣଙ୍କର ଗ୍ୟାସ୍ କନେକ୍ସନ୍ ପୁରାପୁରି ବନ୍ଦ ହେଇଯିବା। ମାତ୍ର 2 ମିନିଟ୍ର କାମ, ସେ 2 ମିନିଟ୍ର କାମ ଲାଗି ଆପଣ ଜୀବନ ସାରା ଆର୍ କେବେ ବି ଗ୍ୟାସ୍ କନେକ୍ସନ୍ ଆପଣ ନାଁରେ ନେଇ ମିଲେ। ଆଉ ସେଥିଲାଗି ଆପଣ ଯଦି ଇ କାମ ଯଦି ନେଇ କରୁଛନ୍ ବଏଲେ ଆପଣ ଗ୍ୟାସ୍ରେ ଯେନ୍ ସବସିଡି ଟଙ୍କା ପଇସା ପାଉଛନ୍, ତ ସେ ସବସିଡି ଟଙ୍କା ବି ଟୋଟାଲ ଆପଣକେ ନେଇ ମିଲେ। ତ ଆସନ୍, ମୁଇଁ ଆପଣକେ ବତେଇ ଦେଉଛେଁ ଷ୍ଟେପ୍ ବାଇ ଷ୍ଟେପ୍ ଆପଣକେ କେନ୍ତା କରି ନିଜେ କରା ପଡ଼ବା। ସେ କାମଟା ହେଲା ଆପଣଙ୍କର ଗ୍ୟାସ୍ର KYC। ଆର୍ ଇ KYC କରବାଟା ହଉଛେ ବାଧ୍ୟତାମୂଳକ। ତ ସେଥିଲାଗି ଆର୍ ଯେନ୍ ଆଜ୍ଞା ମାନେ ଖାମଖିଆଲି ଇ ଭିଡ଼ିଓକେ ନେବେ, ସେମାନେ ଏକା ପସ୍ତାବେ ଆଜ୍ଞା, ମୁଇଁ ନେଇ ପସ୍ତାଏଁ। କାଁ ଯେ ଯେକୌଣସି ଅପଡେଟ୍ ହେଲେ ସାଙ୍ଗେ ସାଙ୍ଗେ ଆମେ ଆମର୍ ଚ୍ୟାନେଲ୍ ମାଧ୍ୟମରେ ପହଲା ଅପଲୋଡ୍ କରିଦେସୁଁ, ଯାର୍ ଦ୍ୱାରା କି ଆପଣ ଆରାମସେ ଘରେ ବସିକରି ଇ କାମ ମାନେ କରିପାରବେ ବୋଲିକରି। ତ ଆସନ୍, ମୁଇଁ ବତେଇ ଦଉଛେଁ ଷ୍ଟେପ୍ ବାଇ ଷ୍ଟେପ୍। ଯଦି ଆପଣ ଇ କାମ ଯଦି ନେଇ କରିପାରୁଛନ୍ ବଏଲେ ଆପଣ ଯେନ୍ ଜାଗାରୁ ଗ୍ୟାସ୍ କନେକ୍ସନ୍ ଆନିଛନ୍, ସେ ଜାଗାକେ ଯାଇକରି ବି KYC କରା ପଡ଼ବା। KYC କରବା ଲାଗି ହେଲେ ଆପଣ କାଁ କରବେ? ନିଜର ସାଙ୍ଗେ ଯେନ୍ ଗ୍ୟାସ୍ ଆନଲା ବେଲେ ଯେନ୍ ପାସବୁକ୍ ରଖିଛନ୍, ସେ ପାସବୁକ୍କେ ନେଇକରି ଯିବେ, ଆଧାର କାର୍ଡ ଧରିକରି ଯିବେ, ବାସ୍ ଏତ୍କି ଧରିକରି ଗଲେ ଆପଣ ଗ୍ୟାସ୍ର e-KYC କରିପାରବେ। ଯଦି ଆପଣମାନେ ମୋବାଇଲରେ କରବା ଲାଗି ଚାହୁଁଛନ୍ ବଏଲେ ମୁଇଁ ଆପଣକେ ବତେଇ ଦଉଛେଁ ଷ୍ଟେପ୍ ବାଇ ଷ୍ଟେପ୍ କେନ୍ତା କରି ଆପଣ ନିଜର ମୋବାଇଲରେ ନିଜେ କରିପାରବେ। ଯେନ୍ଟା କି ଆପଣ ଆମର HP gas ହେ, ତ HP ଗ୍ୟାସ୍ରେ କେନ୍ତା ଆପଣମାନେ KYC କରବେ, ଷ୍ଟେପ୍ ବାଇ ଷ୍ଟେପ୍ ଆସନ୍ ବତେଇ ଦଉଛେଁ ଆଜ୍ଞା। ଲାଗି ଆପଣକେ ଗୁଟେ କାମ କରବେ, ଆପଣଙ୍କର ମୋବାଇଲକେ ପଲେଇ ଆସବେ। ମୋବାଇଲକେ ଆସଲା ପରେ ଇନେ ପ୍ଲେ ଷ୍ଟୋରକେ ସିଲେକ୍ଟ କରବେ। ଆଉ ପ୍ଲେ ଷ୍ଟୋରରେ ସିଲେକ୍ଟ କଲା ପରେ ଇନେ ଆପଣ ସର୍ଚ୍ଚ କରବେ, ଯେନ୍ଟା କି ଗୁଟେ ଲେଖବେ, ଦୁଇଟା ଆପ୍ ଆପଣକେ ଡାଉନଲୋଡ୍ କରା ପଡ଼ବା। ଗୁଟେ ହେଲା ଦେଖୁନ୍ ଆପଣଙ୍କର, କେନ୍ ଆପ୍ ଲେଖବେ, ଆଧାର ଫେସ୍ RD, ADHAR, ଆଧାର ଫେସ୍ RD। ବାସ୍, ଏତ୍କି ଲେଖିକରି ସର୍ଚ୍ଚ କରବେ ଆଜ୍ଞା। ଦେଖୁନ୍, ଇ ଭଳିଆ ଆପ୍ଟା ଡାଉନଲୋଡ୍ କରବେ, ଯେନ୍ଟା କି ଇ ଆପ୍ଟା ଆପଣଙ୍କର ଯେନ୍ଟା କି ଡାଉନଲୋଡ୍ ହେବାର ଅଛେ ଆଜ୍ଞା। ଯେନ୍ଟା କି ଇଟା ମୁଇଁ ଆଗରୁ ଡାଉନଲୋଡ୍ କରିଛେଁ, ତ ଆପଣ ଡାଉନଲୋଡ୍ କଲା ପରେ ଇ ଭଳିଆ ପଲେଇ ଆସବା। ଆଉ ଇ ଆପ୍ଟା କେବଳ ଆପଣ ଡାଉନଲୋଡ୍ କରିନେବେ। କରିଦେଇ ସାରିଲା ପରେ ଦେଖୁନ୍, ଆପଣ କାଁ କରିବେ, ବ୍ୟାକ୍ କରି କରି ପଲେଇ ଆସବେ। ଇ ଆପ୍ଟା ଗୋଟେ ଡାଉନଲୋଡ୍ କରିଦେଲେ, ତାପରେ ଆପଣଙ୍କର ମୋବାଇଲରେ ଗୋଟେ କାମ କରବେ, ଇନେ ଆପଣ ଲେଖବେ HP pay, ମନେ ରଖୁନ୍ HP pay, ମନେ ରଖୁନ୍ ଇଟା ହଉଛେ HP pay. HP pay ଇଟା ଗୋଟେ ଡାଉନଲୋଡ୍ କରବେ। ଦେଖୁନ୍, ବଢ଼ିଆ ହିସାବରେ ଦେଖୁଥନ୍, ଆରାମସେ ଶିଖି ପାରବେ, କୌଣସି ଟେନସନ୍ ନେବାର ନା। ଆଉ ମୋର୍ ଇ ଭିଡ଼ିଓ ଯଦି ଆପଣ ଗୁଟେ ଟାଇମ୍ ଦେଖି ଦଉଛନ୍ ବଏଲେ ଆପଣକେ ଆର୍ ଅଲଗା କୌଣସି ଚ୍ୟାନେଲ୍ରୁ ଆପଣକେ ଭିଡ଼ିଓ ଦେଖବାର୍ ନାଇଁ ପଡ଼େ। କାଁ ଯେ ମୁଇଁ ଯେନ୍ ତରିକାରେ ଆପଣକେ ଶିଖାସି, କୌଣସି ଲୋକ୍ ଆପଣକେ ବି ଏନ୍ତା ନାଇଁ ଶିଖା। କାରଣ ଯେହେତୁ ଆପଣ ଚ୍ୟାନେଲ୍ଟେ ଦେଖୁଛନ୍, ମିସ୍କେ କିଛି ଗୋଟେ ଶିଖବା କଥା ହେ। ତ ଇ ଆପ୍ଟା ଯେନ୍ ଆପଣଙ୍କର ଡାଉନଲୋଡ୍ ହେଇଯିବା, ଡାଉନଲୋଡ୍ ହେଇ ସାରିଲା ପରେ ଇନେ ଆପଣ ଓପନ୍ ଅପସନ୍ରେ ଓପନ୍ କରବେ। ଓପନ୍ ଅପସନ୍ରେ ଓପନ୍ କଲା ପରେ ଦେଖୁନ୍, ଆପଣଙ୍କର HP ପେରଟା ଇଟା ଗୋଟେ ପଲେଇ ଆସବା। ପହଲା ଯେନ୍ଟା କି ଆମେ ଓପନ୍ କରିଦେମା। ଓପନ୍ କଲା ପରେ ଇ ଭଳିଆ ଯେନ୍ଟା କି ଆପ୍ଟା ପଲେଇ ଆସବା। ପହଲା ଦେଖୁନ୍, ଆପଣକେ ଲଗ୍ଇନ୍ ଆର୍ ରେଜିଷ୍ଟର ଦେଇଛେ। ଯେହେତୁ ଆମେ ନୂଆ କରି କରୁଛୁଁ, ତ କାଁ କରବେ, ଇନେ ରେଜିଷ୍ଟର ଉପରେ ସିଲେକ୍ଟ କରବେ। ତ ରେଜିଷ୍ଟର ଉପରେ ସିଲେକ୍ଟ କଲା ପରେ ଆପଣକେ ଦୁଇ ପ୍ରକାର ଅପସନ୍ ଦେବା। ଗୋଟେ ହେଲା ଯେନ୍ ମାନେ HP ଗ୍ୟାସ୍ର କନେକ୍ସନ୍ ନାଇଁ କରବା, ତ ସେମାନେ କାଣା ନେବେ, "Are you exist HP gas customer?" ଦେଇଛେ। ତ ଯଦି ଆପଣମାନେ HP ଗ୍ୟାସ୍ର କଷ୍ଟମର, ତେବେ ତାହେଲେ ଆଜ୍ଞା ଏଇଟା ୟେସ୍ କରବେ, ୟେସ୍ କରବେ। ୟେସ୍ କରି ସାରିଲା ପରେ ସବମିଟ୍ ଅପସନ୍ ଦେଇଛେ ତଲେ, ସବମିଟ୍ରେ ସବମିଟ୍ କରବେ। ତାପରେ ଯେନ୍ ଗ୍ୟାସ୍ କନେକ୍ସନ୍ ନେଇଛନ୍, ତ ଗ୍ୟାସ୍ ଆନଲା ବେଲେ ଯେନ୍ ମୋବାଇଲ ନମ୍ବର ଦେଇଥିବେ, ତ ସେ ନମ୍ବରଟା ଇନେ ଆପଣ ଏଣ୍ଟର କରବେ ଆଉ ସବମିଟ୍ ଅପସନ୍ରେ ସବମିଟ୍ କରବେ। ତ ଯେତେବେଲେ ଯେନ୍ ନମ୍ବରଟା ଦେଇଥିବେ, ସେ ନମ୍ବର ଗୋଟେ OTP ଯିବା, ସେ OTPଟା ଇନେ ଭରି ଦେବେ। ଭରି ଦେଇକରି କାଁ କରବେ, ଆପଣ ନିଜେ ଗୋଟେ ଏମ୍ପିନ୍ ଗୋଟେ ବନାବେ। ଏମ୍ପିନ୍ ବନେଇ ସାରିଲେ ଯେନ୍ଟା କି ଆମେ ଗୋଟେ ଚାରିଟା ନମ୍ବର ଗୋଟେ ପାସୱାର୍ଡ ବନାବେ। ତ ଆଗରୁ ମୁଇଁ ସେଟା କରିଦେଇଛେ ନା, ଆର୍ କିଛି କରବାର ନାଇଁ ପଡ଼େ। କରିଦେଇ ସାରିଲା ପରେ ତାପରେ କାଁ କରବେ, ରେଜିଷ୍ଟ୍ରେସନ କରିଦେଇ ସାରିଲା ପରେ ତାପରେ ଲଗ୍ଇନ୍ ଅପସନ୍ରେ ସିଲେକ୍ଟ କରବେ। ଲଗ୍ଇନ୍ ଅପସନ୍ ସିଲେକ୍ଟ କଲା ପରେ ଯେନ୍ ମୋବାଇଲ ନମ୍ବର ଦେଇଥିଲେ ସେ ମୋବାଇଲ ନମ୍ବର ଦେବେ, ଟର୍ମ ଆଣ୍ଡ କଣ୍ଡିସନ୍ ସିଲେକ୍ଟ କରବେ ଓ ସବମିଟ୍ ଅପସନ୍ରେ ସବମିଟ୍ କରିଦେବେ। ସବମିଟ୍ କଲା ପରେ ଦେଖୁନ୍, ସେ ନମ୍ବର OTP ଯିବା, ସେ OTPଟା ଇନେ ଭରି, ସେ OTP ଭରି ଦେଇ ସାରିଲା ପରେ ଇନେ ଆପଣ ପ୍ରୋସିଡ୍ ଅପସନ୍ରେ ପ୍ରୋସିଡ୍ କରବେ। ବହୁତ ସହଜ ଅଛେ ଦେଖୁନ୍। ତାପରେ ଆପଣକେ କାଁ କରବା ନା ଏଲାଉ ଅପସନ୍ ମାଗବା, ତ ଇନେ ଆପଣ ଏଲାଉ ଅପସନ୍ରେ ଏଲାଉ କରିଦେବେ। ତ ଆପଣମାନେ କାଁ କରବେ, ଇଟା ଯେନ୍ଟା କି ଆପଣମାନେ ୟେସ୍ ଅପସନ୍ରେ ସିଲେକ୍ଟ କରବେ, ବାସ୍ ଏଲାଉ କରିଦେଲେ ସରଲା ଆଜ୍ଞା। ୟେସ୍, ହେଇଗଲା। ଦେଖୁନ୍, ଇନେ ଆପଣକେ ବହୁତ ପ୍ରକାର ନାଁ ଆସବା। ଆପଣ ଯେନ୍ ନାଁ ଦେଇକି ରେଜିଷ୍ଟ୍ରେସନ କରିଥିଲେ, ସେ ସବୁ ଡିଟେଲଟା ପଲେଇ ଆସବା। ତାପରେ ଇନେ ବହୁତ ପ୍ରକାର ଆପଣକେ ଅପସନ୍ ଦେବା। ତ ଯେହେତୁ ଆମେ KYC କରୁଛୁଁ, ତ କାଏଁ କର୍ମା ନା, ମାଇ LPG ଅଛେ, ମାଇ HP ଅଛେ। ତ ମାଇ HPର ଲେଖା ହେଇଛେ, LPG ଲେଖା ହେଇଛେ, ଦେଖୁନ୍, ଇନେ ଲେଖା ହେଇଛେ, ଇନେ ଆମେ ସିଲେକ୍ଟ କର୍ମା। ଇନେ ସିଲେକ୍ଟ କଲା ପରେ ଦେଖୁନ୍, ଆପଣଙ୍କର ଇ ଭଳିଆ ପଲେଇ ଆସବା। ପହଲା ଗୁଟେ ଅପସନ୍ ଦେଉଛେ। ତାପରେ ଆଜ୍ଞା ଦେଖୁନ୍, HP gas booking, make payment, ବହୁତ ଗୁଡ଼େ ଅପସନ୍ ଦେଇଛେ। ତ ଇନେ କାଏଁ କରବେ? HP gas e-KYC, ଦେଖୁନ୍, ଇଟା ଯେନ୍ଟା କି ଆପଣ ଇନେ କ୍ଲିକ୍ କରବେ। ଇନେ କ୍ଲିକ୍ କଲା ପରେ ଦେଖୁନ୍, ଆପଣଙ୍କର ମୋବାଇଲରେ ଇ ଭଳିଆ ଇଣ୍ଟରଫେସଟା ପଲେଇ ଆସବା ଆଜ୍ଞା। ତାପରେ ଇଟାକେ ଆପଣ ପ୍ରୋସିଡ୍ ଅପସନ୍ ଦେଇଛେ, ତ ଇ ପ୍ରୋସିଡ୍ ନେ ଆପଣ ସିଲେକ୍ଟ କରବେ। ଇନେ ସିଲେକ୍ଟ କଲା ପରେ ଦେଖୁନ୍, ଟର୍ମ ଆଣ୍ଡ କଣ୍ଡିସନ୍ ସବୁ ପଲେଇ ଆସବା, ଯେନ୍ଟା କି ଆପଣଙ୍କର ମୋବାଇଲରେ ସବୁ ଦେଖାବା ଇ ଭଳିଆ। ଦେଖୁନ୍, ଆପଣ ସବୁ ଡିଟେଲଟା ଆସବା। ତାପରେ ଇନେ ସବୁ ଡିଟେଲ ଆସଲା ପରେ ଆପଣ କାଏଁ କରବେ? ଇ ଯେନ୍ ଟର୍ମ ଆଣ୍ଡ କଣ୍ଡିସନ୍, ଦେଖୁନ୍, ମୁଇଁ ଟିକେ ଜୁମ୍ କରିଦେସି, ଆପଣଙ୍କୁ ଜାନବାର ସୁବିଧା ହେବା। ଟର୍ମ ଆଣ୍ଡ କଣ୍ଡିସନ୍ ସିଲେକ୍ଟ କରବେ। ତାପରେ ଇନେ ଆପଣ ଯେନ୍ ପ୍ରଧାନମନ୍ତ୍ରୀ ଆବାସ ଘର ଗଲା ଟାଇମରେ ଯେନ୍ତା ମୁହଁକେ ମିଟକେଇ ଥିଲେ, ତ ଠିକ୍ ସେ ଭଳିଆ ଇ କ୍ୟାପଚା ଫେସ୍ରେ କ୍ଲିକ୍ କରବେ ବୋଲେ ଆପଣଙ୍କର KYC ହେଇଯିବା ଆଜ୍ଞା, ଯେନ୍ଟା କି ଗୁଟେ ପାର ଫେସ୍ KYC କରବେ। ଫେସ୍ KYC କଲା ପରେ ଦେଖୁନ୍, ଆପଣଙ୍କର ଏଇ ଭଳିଆ ଆସବା, ଷ୍ଟେପ୍ ବାଇ ଷ୍ଟେପ୍ ଗୁଟେ ଗୁଟେ ଆପଣଙ୍କର 1, 2, 3, ଯେନ୍ ପାଞ୍ଚଟା ଷ୍ଟେପ୍ ବତେ, ଏଟା ଗୁଟେ ଗୁଟେ ଲୋଡ଼ିଂ ନେବା ଆଜ୍ଞା। ଆର୍ ଇ କାମ ଯଦି ଆପଣ ନେଇ କରୁଛନ୍ ଆପଣକେ 15 ତାରିଖ ସୁଦ୍ଧା ବୋଲେ ଆପଣଙ୍କର ଗ୍ୟାସ୍ କନେକ୍ସନ୍ ପୁରାପୁରି ବନ୍ଦ ହେଇଯିବା, HP ଗ୍ୟାସ୍ର କନେକ୍ସନ୍ ନିଚନ୍ ବୋଲେ। ତ ସେଥିଲାଗି ଆପଣକେ 15 ତାରିଖ ଭିତରେ ନିହାତି KYC କରିବାକୁ ପଡ଼ବା। ଆର୍ KYC କରୁଛନ୍ ବୋଲେ ଆପଣକେ ଯେନ୍ ସବସିଡି ଟଙ୍କା ମାନେ ଯେନ୍ ପେଣ୍ଡିଂ ଥିଲା, ସେଟା ସବୁ ମାନେ ଆସିଯିବା। ତାପରେ ଗଲା, ଆପଣକେ ଯେତେବେଲେ ଗ୍ୟାସ୍ ଭରି ଯାଉଛନ୍, ଆର୍ କୌଣସି ଅସୁବିଧା ନାଇଁ ହୁଏ। ତ ସେଥିଲାଗି ଗ୍ୟାସ୍ କମ୍ପାନୀ ତରଫରୁ, ରାଜ୍ୟ ସେଣ୍ଟ୍ରାଲ ଗଭର୍ନମେଣ୍ଟ ତରଫରୁ ସମସ୍ତଙ୍କେ KYC କରବା ଲାଗି ବାଧ୍ୟତାମୂଳକ ଅଛେ। ତ ଆପଣ ଯଦି ନିଜେ ବି ଯଦି ଇ ଭଳିଆ କାମ ଯଦି କରି ନାଇଁ ପାରୁଛନ୍ କିମ୍ବା ଆପଣ ମୋବାଇଲର ଯଦି ପ୍ରୋବ୍ଲେମ୍ ହଉଛେ ବୋଇଲେ ଆପଣ କାଏଁ କାମ କରବେ ନା, ଆପଣ ଗାଁର ଯେନ୍, ଆପଣ ଯେନ୍ ଜାଗାରୁ ଗ୍ୟାସ୍ କନେକ୍ସନ୍ ଆନିଛନ୍, ଯେନ୍ ଡିଲର ପାଖେ, ତ ତାର୍ ପାଖକେ ଯାଇକରି ବି ଆପଣ ଯେନ୍ଟା କି ଗ୍ୟାସ୍ର e-KYC କରିପାରବେ। ନଚେତ୍ ଆପଣ ଗାଁକେ ଯେନ୍ ହୋମ୍ ଡେଲିଭରି କରୁଛେ, ଆପଣ ଗ୍ୟାସ୍ ଯେନ୍ ବୁକିଂ କଲା ପରେ, ଅର୍ଡ଼ର କଲା ପରେ ଆପଣ ଘରକେ ଯେନ୍ ଆନି ଦଉଛେ, ତାର୍ ପାଖେ ବି ଆପଣ KYC କରିପାରବେ, ଯେନ୍ଟା କି ଫ୍ରି ଅଫ୍ କଷ୍ଟ। ଇନର୍ ଲାଗି କୌଣସି ପଇସା ନାଇଁ ପଡ଼େ। ଆର୍ ଇ କାମ ଯଦି କରିଦଉଛନ୍ ବୋଲେ ଆପଣକେ ସବୁ ସବସିଡି ପଇସା ମାନେ ମିଲବା, ତାପରେ ଆର୍ କିଛି ନାଇଁ ଆଜ୍ଞା। ଆଉ ଇ କାମଟା ଯେନ୍ଟା କି ଆପଣଙ୍କ ଲାଗି ଫ୍ରି ଅଫ୍ କଷ୍ଟ ଅଛେ। ତ ନିହାତି ଭାବରେ ଆପଣମାନେ ଇ ସବୁ କାମ ମାନେ କରିଦିଅନ୍। 15 ତାରିଖ ଲାଷ୍ଟ ଡେଟ୍ ଅଛେ। ଯଦି ନେଇ କରୁଛନ୍ ବୋଲେ ଆପଣ ଗ୍ୟାସ୍ କନେକ୍ସନ୍ ସମ୍ପୂର୍ଣ୍ଣ ଭାବରେ ପୁରା ବନ୍ଦ ହେଇଯିବା। ସେଥିଲାଗି ଆପଣଙ୍କୁ ଇ କାମଟା କରବାର ବାଧ୍ୟତାମୂଳକ ଅଛେ ଆଜ୍ଞା। ତ ଏଇ ଭିଡ଼ିଓଟା ସମସ୍ତଙ୍କ ପାଖେ ସେୟାର କରିଦିଅନ୍, ଯେତେ ବି ଲୋକମାନେ ଆଜ୍ଞା ଅଛନ୍ ସମସ୍ତେ ନିହାତି ଜାନବା ଦରକାର ଏ।